ଜୁହାର, ଜୟ ମା ସମଲେଇ। ଯେନ୍ତା କି ମୋର୍ ମିନି ବ୍ଲଗ୍‌ରେ ଗୁଟେ ଦେଖିଥିଲ କି ଆମେ ପାର୍କ ବୁଲବା ଲାଗି ଆସିଛୁଁ। ତ ଆଜି ଥିଲା ରିସେପସନ୍ ପାର୍ଟି, ତ ଆମେ ଭୁଜି ଭୁଜା ଖାଇକରି ତିନି ଭାଇ ବହେନ୍ ପଲେଇ ଆସୁଁ ପାର୍କ ନିକେ ବୁଲବାର୍ ଲାଗି। ବୁଲବାର୍ ଲାଗି ମାନେ ଫଟୋ ଫଟୋ ଉଠାବାର୍ ଲାଗି। ପାର୍କ ନିକେ ଆସଲା ପରେ ଇନୁ ଏତ୍କି ବଢ଼ିଆ ଲାଗୁଥିଲା ଯେ ମୁଇଁ ତ ପୁରା ଖୁସ୍ ଥି କିନ୍ଦିରି ପକଉଥିଲି। ଆଉ ଇ ପାର୍କର ଭିଡିଓ ତ ମୁଇଁ ପହେଲାନୁ ବି ତମକୁ ମାନକୁ ଦେଖେଇ ସାରିଛେଁ। ଯେତେବେଲେ ମୁଇଁ ପହେଲା ଭିଡିଓ କରବାର୍ ଲାଗି ଇନକେ ଆସିଥିଲି, ହେତେବେଲେ ତ ଇ ପାର୍କରେ କେତନି କେତେ ଫୁଲ୍ ଥିଲା, ଯେହେତୁ ହେତେବେଲେ ବର୍ଷା ଦିନ ଥିଲା। ଆଉ ଏଖେନ୍ ଇଟା ଖରା ଦିନ ଆସଲାନ ବେଲେ ହେଥିଲାଗି ପାର୍କ ନେ କିଛି ନିନ। କିଛି ନିନ ବେଲେ ଛୋଟ୍ ଛୋଟ୍ ଗଛ୍ ମାନେ ଆକରୁଛେ। ଫିଲହାଲ ଫୁଲ୍ ବୁଲ୍ ଯେତ୍କି ଫୁଟିଥିଲା ସବୁ ସରିଗଲାନ। ଆଉ ଇ ସିଧା ସିଧା ବାଟେ ପଲେଇ ଆସୁଁ କି ଏତ୍କି ସୁନ୍ଦର ଜାଗାଟେ ଅଛେ ଯେ ନି କହନ। ଇନ ତ ଆମେ ଗୁଡ଼ାଦୁ ଫଟୋ ଉଠେଇ ପକାସୁଁ। ଆଉ ଏତ୍କି ଫଟୋ ଉଠେଇ ଆସୁଁ ଯେ ନି କହନ, ଆମର୍ ତ କ୍ୟାମେରାର ଚାର୍ଜ ବି ସରି ଯାଇଥିସି ନ। ବଚା କୁଚା ଯାହା ଫଟୋ ଉଠାବାର ମନ୍ ଥିସି ସେଟା ଆମେ ମୋବାଇଲ ମାନକେ ପୁରା କରିଦେସୁଁ। ଆଉ ଇ ଫଟୋ ଚକର୍ ନେ ଆମେ ଏଡ଼େ ଏଡ଼େ ବଡ଼ ବଡ଼ ଡ୍ରେସ୍ ମାନେ ପିନ୍ଧିକରି ଆସିଥିସୁଁ ଯେ କାଁ କହେବ, ଚାଲବାରଟା ମୁସ୍କିଲ ହେଇଯାଉଥିସି। ଯେନ୍ ମାନେ ବି ଏଡ଼େ ଲଙ୍ଗ ଲଙ୍ଗ ଡ୍ରେସ୍ ମାନେ ପିନ୍ଧୁଥିବେ, ସେମାନେ ଆମର୍ ଦୁଃଖ କେ ବୁଝି ପାରୁଥିବେ। ଆଉ ଇ ଡ୍ରେସ୍ ଲାଗି ବୋଲି ମୋର୍ ଭିଡିଓଟେ ବନଉଥିଲି ଯେ ସେ ଭିଡିଓ ନେ ଚାଲବାର୍ ତ ଚାଲବାର୍ ଛାଡ଼, କିନ୍ଦିରି ଦେଲି କି ସିଧା ପଡ଼ି ହେଇଥିଲି ନ। ଯେତ୍କି ଥର କିନ୍ଦିରିଲେ ହେତ୍କି ଥର ଖାଲି ମାଡ଼ି ହେଇଯାଉଥିସି। ଆଉ ମୋର୍ ଭିଡିଓ ଯଦି ଆପଣମାନଙ୍କୁ ଭଲ୍ ଲାଗ୍ସି ବେଲେ ମୋର୍ ଚ୍ୟାନେଲ୍ କେ ଟିକେ ସବସ୍କ୍ରାଇବ୍ କରିଦେବ। ମିଲମା ନେକ୍ସଟ ଭିଡିଓ।